ଗୁରି ହଗ୍ ଟିକେ, ଦେଇ ଦେ, ଦେଇ ଦେ ଗୁରି ହଗ୍ ଟିକେ। ଦିଲଟା ଦେଇଛି ରେ ମୁଇଁ ତତେ, ନେଇଯା, ନେଇଯା ବାବୁ ହଗ୍ ଟିକେ। ସିଙ୍ଗର ଆର୍ କେ ରକଷ୍ଟାର ରୁକୁସୁନା ଦାଦା ଆଉ ଶୀତଲ କବିର ଗୀତ ମାନେ ଏବେ ସୁପର ଡୁପର ହିଟ୍ ରେ ଚାଲିଛେ। କାଚା ବାଦାମ, ଚାଲି ତୋର ଲଚକି, ଜାନୁ ତୋର ଲାଲଟାଏ, ଏନ୍ତା ସୁପର ଡୁପର ହିଟ୍ ଗୀତ ମାନେ ଦେଇ ଚାଲିଛନ୍। ଏବେ ଇ ଯୋଡ଼ି ନେଇକରି ଆସୁଛନ୍ ଗୁଟେ ସୁନ୍ଦର ସମ୍ବଲପୁରୀ ଗୀତ। ଆସୁନ୍ ଜାନମା ତାର ବାବଦେ। ଭିଡିଓଟାକେ ଲାଷ୍ଟ ତକ ଦେଖୁନ୍, ଆମର ଚ୍ୟାନେଲକେ ସବସ୍କ୍ରାଇବ କରି କରି ପାଖେ ଥିବା ବେଲ୍ ଆଇକନ୍‌କେ ଦବେଇ ଦଉନ୍। ଜୁହାର, ମୁଇଁ ଏଜେ ଡଲି, ଆପଣମାନକେ ସ୍ୱାଗତ କରୁଛେଁ ସମ୍ବଲପୁରୀ ରିଭ୍ୟୁ ନେ। ଜେଜେ ମ୍ୟୁଜିକାଲ ଚ୍ୟାନେଲ ୟୁଟ୍ୟୁବ ଚ୍ୟାନେଲ ନେ ଆସୁଛେ ଗୁଟେ ସୁନ୍ଦର ସମ୍ବଲପୁରୀ ଗୀତ, ଦେଇ ଦେ ବେବି ହଗ୍ ଟିକେ। ଇ ଗୀତକେ ବହୁତ ସୁନ୍ଦର କରି ଗାଇଛନ୍ ଆର୍ କେ ରକଷ୍ଟାର ରୁକୁସୁନା ଦାଦା, ଆଉ ତାଙ୍କେ ସାଥ ଦେଇଛନ୍ ଶୀତଲ କବି। ସଙ୍ଗୀତେ ସଜେଇଛନ୍ ନରେନ୍ଦ୍ର ଦୀପ ଦାଦା, ଆଉ ଲେଖିଛନ୍ ଅଶୋକ ତାଣ୍ଡି, ପ୍ରଡ୍ୟୁସ କରିଛନ୍ ଦେବାଶିଷ ଦିଗ୍ଗଲ। ଇ ଗୀତକେ ଦେଖବା ଲାଗି ଜେଜେ ମ୍ୟୁଜିକାଲ ଚ୍ୟାନେଲ ୟୁଟ୍ୟୁବ ଚ୍ୟାନେଲକେ ସବସ୍କ୍ରାଇବ କରି ଦେଇଥାଉନ୍। ଚ୍ୟାନେଲର ଲିଙ୍କଟା ଆମର ଡିସ୍କ୍ରିପ୍ସନରେ ଅଛେ। ଆଜି ଲାଗି ଏତକି, ଫେର୍ ଭେଟମା ନୂଆ ଭିଡିଓ ନେ। ଜୁହାର, ଜୟ ମା ସମଲେଇ।